ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ସମସ୍ତେ ଭଲସେ ଥିବେ। ମା ସମଲେଇଙ୍କ ଦୟାରୁ ମୁଇଁ ବି ଭଲସେ ଅଛେ। ତ ଆଜିର ଏଇ ବ୍ଲଗ୍‌ଟା ବହୁତ ଇଣ୍ଟରେଷ୍ଟିଂ, ମଜାଦାର ହେବା। ମୋର ଅନୁରୋଧ, ଆପଣମାନେ ଲାଷ୍ଟ ତକ୍ ସିଓର ଦେଖିବେ। ଲାଗି ଦେଖୁଛ। ତ ଏଇଟା ଆପଣଙ୍କର ମୋର ପ୍ରତି ପ୍ୟାର ହେ, ଆଉ କିଛି ନାଇଁ ସେ। ତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଦେଖିକରି ମତେ ଗୁଟେ କଷ୍ଟମର ଫୋନ୍ କରିଛନ୍, ତ ସେମାନକେ ଦେମା ଆଜି ସର୍ଭିସ। ଆଉ ମୁଇଁ ବାହାରି ଯାଉଛେ ବର୍ତ୍ତମାନ ବଲାଙ୍ଗୀର। କେନ୍‌କେ ଯିମା, କାଣା ଲୋଡ୍ ହେବା, ଆଉ କେତେ ଭଡ଼ା ମିଲବା, ତ ସବୁ ଆପଣମାନେ ଭିଡ଼ିଓରେ ଜାନବେ। ତ ଚାଲୁନ୍, ଭିଡ଼ିଓ କର୍ମା ଆରମ୍ଭ, ସଫର କର୍ମା ଷ୍ଟାର୍ଟ। କରି ମୁଇଁ ପହଞ୍ଚି ଯାଇଛେ ବଲାଙ୍ଗୀରରେ ଥିବା ଗୁଟେ ଅଣ୍ଡା ଖୋଲର ଫ୍ୟାକ୍ଟ୍ରିରେ। ହେଲା ଆଜ୍ଞାଙ୍କର ସବୁ ଅପରେଟିଂ ସିଷ୍ଟମ୍, ଯେତେ ସବୁ ଉପରୁ ପେପର ମାନେ ପକାସନ୍, ଏନା ସବୁ ଗ୍ରାଇଣ୍ଡିଂ ହେବା। ଆଉ ଗ୍ରାଇଣ୍ଡିଂ ହେଇକରି ସବୁ ଇ ଭିତରେ ଯାଏସି ଇନକେ। ଇନ ସବୁ ମିକ୍ସ ହେସି, ଆର୍ ଇନର ସବୁ ଯେତେ ଇଟା, ଇନର ସବୁ ଯେତେ ମାଲ୍ ସବୁ ପାଇପ୍ ମାଧ୍ୟମରେ ସବୁ ଯାଏସି ମେସିନ୍‌କେ। ତ ମେସିନ୍ ମାନେ ସବୁ ଅଛେ ଇଆଡ଼େ ସାଇଡ଼୍‌ରେ, ଆଉ ଇଆଡ଼େ ସବୁ ଚାଲିଛେ କାମ୍। ମେସିନ୍‌ରୁ ଯେତେ ସବୁ ମାଲ୍ ବାହାରୁଛେ, ସବୁ ଯେତେ କଞ୍ଚା ଟ୍ରେ ମାନେ ସବୁ ଇଟା ଠେଲାରେ ରଖା ହଉଛେ। ଆଉ ଯେତେ ୱେଷ୍ଟ ପାଣି ସବୁ ମେସିନ୍ ମାଧ୍ୟମରେ ସବୁ ସେନି ସେ ଟାଙ୍କିକେ ପଲେଇ ଯାଉଛେ। ଏ ସବୁ କଞ୍ଚା ମାଲ୍ ସବୁ ବାହାରୁଛେ ଇଆଡ଼େ, ଆମର ଇଆଡ଼େ ଯାଇକରି ପଡ଼ିଆରେ ସବୁ ଶୁଖା ହଉଛେ। ଆଉ ଇଆଡ଼େ ଅଛି ଅଣ୍ଡା ସବୁ ଶୁଖଉଛନ୍ ଏଟା ଖରାରେ। ଆଉ ବର୍ତ୍ତମାନ ଚାଲିଛେ ଆମର ଗାଡ଼ିର ଲୋଡ଼ିଂ। ସବୁ ଲେବର ମାନେ ସବୁ କରୁଛନ୍ ଏଟା ଲୋଡ଼ିଂ। ଲୋଡ଼ିଂ ଦେଖୁଛନ୍, ପୁରା ଟ୍ରକ୍ ବଲିଆ ଡେଗେଇ ଗଲାନ। ଫାଇନାଲି ଆମର ଗାଡ଼ିର ଲୋଡ଼ିଂ ସରିଗଲା, ରସି ପାଲ ବି ଭିଡ଼ା ହେଇଗଲା। ତ ଡାଲା ଉପରୁ ପୁରାପୁରି ଅଛେ ଛାତେ ଡେଙ୍ଗ, ଆର୍ ଚଉଡ଼ା କେତେ ଅଛେ ଆପଣମାନେ ସବୁ ଦେଖିପାରୁଛନ୍। ତ ବର୍ତ୍ତମାନ ଆମେ ଫ୍ୟାକ୍ଟ୍ରିରୁ ବାହାରି ଗଲୁନ, ଆଉ ଆମେ ଏଇନା ସିଧା ଯିମା ମୁନିଗୁଡ଼ା। ମୁନିଗୁଡ଼ା, ବଲାଙ୍ଗୀରରୁ ମୁନିଗୁଡ଼ା ହଉଛେ 160 କିଲୋମିଟର। ତ ଚାଲୁନ୍ ବାହାରି ଯିମା ସଫରରେ, ଟାଇମ୍ ବି ହେଇଗଲାନ 12। ମୁଇଁ ଆସିକରି ପହଞ୍ଚି ଯାଇଛେଁ ବଙ୍ଗଳା ଛକରେ ଥିବା ପେଟ୍ରୋଲ ପମ୍ପରେ। ଆଉ ଇନ ଭରମା ତେଲ୍। ତେଲ୍ ବେଶୀ ନି ପକଉଁ, ଟଙ୍କା 2000 ନ ପକାମା, ଟଙ୍କା 2000ରେ ଆମର୍ ଗାଡ଼ି ମୁନିଗୁଡ଼ା ପହଞ୍ଚି ଯିବା। ତ ଆସିକରି ମୁଇଁ ପହଞ୍ଚି ଯାଇଛେଁ ତୁଷରାରୁ 5 କିଲୋମିଟର ଆଗେ ତେଲ୍ ନଦୀ ବ୍ରିଜର ଉପରେ। ଆଉ ପାଣି ଇହାଦେ ବେଶୀ ନି ଆବାର୍, ପାଣି ଇହାଦେ ବହୁତ କମ୍ ଆସୁଛେ। ରାମପୁର ଡେଗୁଡ଼ିସା ପୁରା ଜଙ୍ଗଲ ଷ୍ଟାର୍ଟ ହେଇଗଲାନ। ତ ଇନୁ ଆଡ଼ୁ ମୁନିଗୁଡ଼ା ରହେଲା ମାତ୍ର 80 କିଲୋମିଟର। ତ ଇନୁ ବର୍ତ୍ତମାନ ଘାଟି ଷ୍ଟାର୍ଟ ହେଇଗଲା। ଛୋଟ ଘାଟି ତ ଅଛି, ବେଶୀ ବଡ଼ ଘାଟି ବି ନାଇଁ ଅଛି। ତ ପାହାଡ଼ ଉପରେ ଅଛେ ଗୁଟେ ମନ୍ଦିର। ତ ରାମପୁରରେ ମୁଇଁ ମାକଡ଼ମାନଙ୍କର ଲାଗି ଦୁଇ ପୁଡ଼ିଆ ବିସ୍କୁଟ୍ କିଣି ଦେଇଥିନି। ତ ମୁଇଁ ଇଆଡ଼େ ଯେତେ ଥର ବି ଆସି ରାମପୁରନୁ କିଛି ନା କିଛି ଆନି ଦେସି। ଆସିଗଲିନ ତୁମୁଡ଼ିବନ୍ଧ ପାଖାପାଖି, ଆଉ ଇନୁ ତୁମୁଡ଼ିବନ୍ଧ ଅଛେ ଆଉ 3 କିଲୋମିଟର। ତ ରାଇଟ୍ ସାଇଡ୍ ଅଛେ ଆମର୍ ଜଙ୍ଗଲ, ଆଉ ଲେଫ୍ଟ ସାଇଡ୍ ଅଛେ ଆମର୍ ପାହାଡ଼। ତ ଦେଖୁନ୍, ଇନର୍ ନଜାରା କେନ୍ତା ମସ୍ତ ଦିଶୁଛେ। ତ ବେଲ୍ ବି ବୁଡ଼ି ବୁଡ଼ି ଆସ୍ଲାନ, ଆର୍ ମୁଇଁ ମୁନିଗୁଡ଼ାରୁ ଡେଗିଆନ, ଲୋକେସନ୍ ପାଖକେ ପଲେଇ ଆସ୍ଲିନ। ଇନୁ ଆଉ ରହେଲା 2-3 କିଲୋମିଟର। ଦେଖୁନ୍, କେନ୍ତା ନଜାରା ଗୁଟେ ଦେଖୁନ୍ ଆପଣ। ତ ଫାଇନାଲି ପଲେଇ ଆସ୍ଲୁ ଆମର୍ କୁକୁଡ଼ା ଫାର୍ମ ପାଖକେ। କୁକୁଡ଼ା ଫାର୍ମକେ ଗାଡ଼ି ଢୁକବାର ଆଗରୁ ପହଲା ଗାଡ଼ିକେ କେମିକାଲରେ କରାହଉଛି ଟିକେ କ୍ଲିନ୍। ହେଲେ ଚଲବା। ଗୁଦାଇ ଦେଲେ ବି ଚଲବା ବୋଲତେ ରେ। ମତେ କହୁଥିବୁ କେଁ? ହେଁ? ଦେ, କାଣା ନି କାଣା ଇଟା? ଉଇ କାହିଁ ରେ, ମତେ କେମିତି ମାରୁଛି? ଗାଡ଼ିକେ ମାର। ତ ଫାର୍ମେ ଗାଡ଼ି ଲଗେଇ ଦେଇକରି ରସି ପାଲ୍ ସବୁ ଖୋଲି ଦେଇକରି ବେଲ୍ ବି ଗଲାନ ବୁଡ଼ି, ଆର୍ ଭାଇମାନେ ବି ଇହାଦେ ଆସୁଛନ୍, ସାଙ୍ଗ ସାଙ୍ଗ ଗାଡ଼ି କରବେ ଖାଲି। ଇଟା ହେଲା ଫାର୍ମର କିଛି ନଜାରା। ରାମପୁରରେ ମୁଇଁ ଖାଇଲା ବେଲେ କେନ୍ ଗାଡ଼ି ଗୁଟେ ପଛର ଟିକି ଦେଇଛେ ଠୋଟେ ଇଟା, ତ ସେ ଭିତରୁ 15-17ଟା ଆମର୍ ଟ୍ରେ ଖରାପ ହେଇଯାଇଛେ। ତ ଆଜ୍ଞାମାନେ କହୁଛନ୍ ପଇସା କାଟ୍ମୁ କି ନି କାଟ୍ମୁ ବୋଲି କଥା ଲାଗୁଛନ୍। ତ ଗାଡ଼ି ଆମର୍ ଖାଲି ହେଇଗଲା ଆଜ୍ଞା, ଇହାଦେ ନାଇନ, ପେମେଣ୍ଟ ଦେବାର୍ ଲାଗି ଲାଗ୍ବା ତାର ଅଧା ଘଣ୍ଟା। କାଁ କରବେ କହୁନ୍? ଆଜ୍ଞା ନାଇନ, ଆଜ୍ଞା ଇହାଦେ ଆଉଛନ୍। ବର୍ତ୍ତମାନ ହିସାବରେ ଗାଡ଼ି ଖାଲି, ଆର୍ ଆଜ୍ଞା ଆସ୍ଲେ ପେମେଣ୍ଟ ଇନେ ଧରିକରି ବାହାରି ଯିମା ବଲାଙ୍ଗୀର। ତ ପେମେଣ୍ଟ ବି ଆମକୁ ମିଲିଗଲା। ପେମେଣ୍ଟ ହଉଛେ 4800 ଟଙ୍କା। ମିନିମମ୍ ବଲାଙ୍ଗୀରରୁ ମୁନିଗୁଡ଼ା ହଉଛେ 160 କିଲୋମିଟର। ତ ପେମେଣ୍ଟ ମିଲିଗଲା, ଆଉ ଟାଇମ୍ ହେଇଗଲାନ ସନ୍ଧ୍ୟା। ଆଉ ଇ ଭିଡ଼ିଓକେ କର୍ମା ଇନ ଆମେ ଏଣ୍ଡ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଏଣ୍ଡ କମେଣ୍ଟ କରୁନ୍। ଆଉ ଯେନ୍ ଭାଇ ବନେ ସବସ୍କ୍ରାଇବ୍ ନାଇଁ କରବାର୍, ସବସ୍କ୍ରାଇବ୍ ଗୁଟେ କରିଦଉନ୍।